ମା ସମଲେଇ, ଜୟ ଜଗନ୍ନାଥ। ଇଟା ମୁଇଁ ସକାଲୁ ନାସ୍ତା ରେଡ଼ି କରୁଥିଲି, ସେମାନେ ଖାଇକିନା ଫେର୍ ଡ୍ୟୁଟି ଯିବେ। ତ ରୁଟି ତରକାରୀ ଖାଇକିନା ଏମାନେ ବାହାରିଲେ ଅଫିସ୍। ତ ଗଲାବେଲେ ମତେ ବାଏ ବାଏ କରୁଛନ୍ ଆଉ କହୁଥିଲେ କି ଆଜି ଜଲ୍ଦି ପଲେଇ ଆସବେ। ତାପରେ ମୁଇଁ ଯେନ୍ ଗାଧେଇଥିଲି, ମୋର୍ କପଡ଼ାଟା ଥିଲା, ସେ କପଡ଼ାଟା ଶୁଖାବାର୍ ଲାଗି ଉପରକୁ ଯାଉଛେ। ପାଖେ ଗୁଟେ ନାନୀଟେ ରହୁଛନ୍, ସେମାନେ ବି ଯାଉଥିଲେ କପଡ଼ା ଶୁଖାବାର୍ ଲାଗି, ସେ ମୋବାଇଲଟା ଧରି ଦେଇଥିଲେ। ଭାତ୍ ରାନ୍ଧବାର୍ ଲାଗି ପାନି ବି ଚଢ଼େଇକିନା ଯାଇଥିଲି, ପାନିଟା ଫୁଟି ଯାଇଥିଲାନ। ଏଇଟା ମୁଇଁ ଚାଉଲ୍ ଧୁଇଲି, ପାନି ବହୁତ ଫୁଟି ଯାଇଥିଲା, ଚାଉଲ୍ ବି ମୁଇଁ ଲଗେଇଦେଲି। ଏମାନେ ସକାଲେ ମାର୍କେଟ ଯାଇଥିଲେ ହେଲେ ମଟନ୍ ନେଇକିନା ଆସିଥିଲେ। ମୁଇଁ ମଟନ୍‌କେ ଭଲ୍ କରି ଧୁଇ ଧୁଆ ଦେବି ଏଛେନ୍। ମଟନ୍ ଧୁଇ ଧୁଆ ସାରିଲା ପରେ ମ୍ୟାରିନେଟ୍ କରବାର୍ ଲାଗି ଏଥିରେ ସୋରଷ ତେଲ୍, ହଲ୍‌ଦି, ପିଆଜ୍ ଏସବୁ ଦେଇକିନା ମ୍ୟାରିନେଟ୍ ହେବାର୍ ଲାଗି ଘଣ୍ଟେ 1.5 ଘଣ୍ଟା ଲାଗି ମୁଇଁ ଏଟାକେ ଢାକିକିନା ରଖିଦେଇଥିଲି। ହେତ୍କି ଭିତରେ ମୁଇଁ ମୋର୍ ପିଆଜ୍, ରସୁଣ୍ ଏସବୁ କାଟି କୁଟା ପକେଇଥିଲି ନ ଗ୍ରାଇଣ୍ଡିଙ୍ଗ କରବାର୍ ଲାଗି। ତ ଗରମ ମସଲା ସବୁ ବାହାର କରୁଥିଲି। ମସଲା ଗ୍ରାଇଣ୍ଡିଙ୍ଗ କରବାର୍ ଲାଗି ଗୋଟା ଧନିଆ, ଜିରା ଏସବୁ ବି ରେଡ଼ି କରିଦେଇଥିଲି ନ। ମସଲା ସବୁ ରେଡ଼ି କରବାର୍ ଭିତରେ ମୋର୍ ଭାତ୍ ବି ହେଇଯାଇଥିଲା ନ। ଇଟା ମୁଇଁ ଅଙ୍ଗନବାଡ଼ି ଯିବାର୍ ଲାଗି ଟିକେ ବାହାରୁଥିଲି। ଦେଖି ପାରୁଥିବେ, ଘରକେ ମତେ ବହୁତ ଭଲ୍ ଲାଗ୍ସି, ଆପଣମାନଙ୍କୁ ବି ଭଲ୍ ଲାଗ୍ବା, ଟିକେ ଦେଖି ପକଉତ୍। ତ ନାନୀ ଗୁଟେ ଫୋନ୍ କରିଥିଲେ ଯେ ଯାଅ ଟିକେ ଅଙ୍ଗନବାଡ଼ି, ନିନି ବହୁତ କାନ୍ଦୁଛେ, ଆଉ ମୋର୍ ମାର୍କେଟନୁ ଘର୍ ଯିବାର୍ ଲାଗି ଟିକେ ଲେଟ୍ ହେଇଯିବା, ତମେ ଟିକେ ଯାଅ ତାକେ ଦେଖିଦେବ ବୋଲେ ମୁଇଁ ଇଟା ଯାଇଥିଲି। ଅଙ୍ଗନବାଡ଼ିଟା ଏତେ ଦୂରେ ବି ନିନ, ଘରନୁ ବସ୍ ଦୁଇ ତିନିଟା ଘର୍ ଛାଡ଼ିଦେଲେ। ତ ମୁଇଁ ଏଖେନ୍ ରିଟର୍ନ ହେଇଗଲି। ହେନ ଭିଡ଼ିଓ କରି ନି ପାରିଲି, କାଏଁ କି ବହୁତ କାନ୍ଦୁଥିଲେ, ଆଉ ଫୋନ୍ ଦେଖେଇଦେଲେ ଛୁଆମାନେ ସେ ୟୁଟ୍ୟୁବ୍ ଲଗେଇ ଦିଅ କହିକିନା ବସିଯିବେ ବୋଲେ ମୁଇଁ ଫୋନ୍ଟା ନି ବାହାର କରିନ। ଏଇଟା ମୁଇଁ ରୁମ୍‌କେ ପହଞ୍ଚିଲି। ଦେଖ ଭିତରେ ମତେ କିଏ ଜଗିଛେ। ହଁ, ମତେ ସବୁବେଲେ ଜଗିଥିସି। ମସଲା ସବୁ ରେଡ଼ି କରିଦେଇଥିଲି, ଖାଲି ଗ୍ରାଇଣ୍ଡିଙ୍ଗ କରବାର ବାକି ଥିଲା। ନାନୀ ଘରେ ଫୋନ୍ କଲେ ବେଲେ ହେଟା ପଲେଇ ଯାଇଥିଲି। ମସଲା ଗ୍ରାଇଣ୍ଡିଙ୍ଗ କରି ସାରିଲାକେ ମୋର୍ ମଟନ୍ ରନ୍ଧା ଷ୍ଟାର୍ଟ ହେଇଗଲା।